ମୁଇଁ ପ୍ରଭାତ କୁମାର ସମସ୍ତଙ୍କୁ ଜୁହାର କରୁଛେଁ। ଆଉ ମଜାରେ ମଜାରେ ଖବର ଟିକେର 10 ନମ୍ବର ଏପିସୋଡକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଗୁଟେ ଦମଦାର ଏପିସୋଡ ଆଏ। ତ ଏଇନ କହବାର୍ ଲାଗି ଚାହୁଁଛେଁ ଯେ ଯେନ୍ ବନ୍ଧୁମାନେ କିଛି ଅଲଗା ଶୁନବାର୍ ଲାଗି ଚାହୁଁଛନ୍, ପରିବାର ବାବଦରେ ହଉ କି ଚାଷୀର ବାବଦରେ ହଉ କି କିଛି ଆୱାରନେସ୍ ପ୍ରୋଗ୍ରାମ ବାବଦରେ ହଉ, କିଛି ଗଭର୍ଣ୍ଣମେଣ୍ଟର କେନ୍ ଯୋଜନା ବାବଦରେ ହଉ କି ରୋମାଣ୍ଟିକ କବିତା ହଉ, ଯଦି କିଛି ଶୁନବାର୍ ଲାଗି ଚାହୁଁଛନ୍, ଦେଖବାର୍ ଲାଗି ଚାହୁଁଛନ୍, ତ ତାହେଲେ କମେଣ୍ଟରେ କହେବେ, ସଜେଷ୍ଟ କରବେ, ଅର୍ଡର ଦେବେ, ତ ମୁଇଁ ନେକ୍ସଟ ଏପିସୋଡ ମାନକୁ ଆପଣମାନକୁ ଶୁନାବାର୍ ଲାଗି ପ୍ରୟାସ କରମି। 2 ଦିନ ତଲେ ଗୁଟେ ବନ୍ଧୁଟେ କହିଥିଲେ ଯେ ପରିବାର ବାବଦରେ ଶୁଣାବାର୍ ଲାଗି, ତ ସେଟା ମୁଇଁ ଶୁଣାମି ଏବେ ଟିକେ। ତାର ଆଗରୁ ଦାଦନ ବାବଦରେ ଦୁଇ ପଦ କହିଦେଇକିରି ମୁଇଁ ସେନକେ ଯିମି। ଦାଦନ ଲାଗି ମଜବୁର ଲୁକେ ଆର୍ କାଣା କରବେ ଇନ? ଦାଦନ ଲାଗି ମଜବୁର ଲୁକେ ଆର୍ କାଣା କରବେ ଇନ? ପରିବାର ପୋଷଣ କେନ୍ତି କରବେ? ବିକ୍ରି ନାଇନ ଧାନ। ତେଲିଆ ମୁଡ଼େ ତେଲ, ବାକି ସବୁ ଯାକର ଫେଲ। ତେଲିଆ ମୁଡ଼େ ତେଲ, ବାକି ସବୁ ଯାକର ଫେଲ। ନାଇଁ କହନ ଆନିକି ଟୋକନ, ସରକାର ଘାଣ୍ଟି ଦେଲେନ ଚାଷୀକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଦାଦନ ଲାଗି ମଜବୁର ଲୁକେ ଆର୍ କାଣା କରବେ ଇନ? ଦାଦନ ଲାଗି ମଜବୁର ଲୁକେ ଆର୍ କାଣା କରବେ ଇନ? କୁଟୁମ ବାଟୁମ କେନ୍ତି ଚଲାବେ? ବେକାରୀ ଘନ ଘନ। କୁଟୁମ ବାଟୁମ କେନ୍ତି ଚଲାବେ? ବେକାରୀ ଘନ ଘନ। ପଢ଼ିକରି ଏମଏ ବିଏ ବେକାରୀ ଅଛନ୍ ଛୁଏ। ପଢ଼ିକରି ଏମଏ ବିଏ ବେକାରୀ ଅଛନ୍ ଛୁଏ। ପାଠ ପଢ଼ିଥିଲେ କି ନାଇଁ ପଢ଼ିଥିଲେ ସମାନଟା। ଏବେ ପାଠ ପଢ଼ିଥାଉନ୍ କି ନାଇଁ ପଢ଼ିଥାଉନ୍ ଏକାଟା। ପାଠ ପଢ଼ିଥିଲେ କି ନାଇଁ ପଢ଼ିଥିଲେ ଏକାଟା। ସରକାର ପକଡ଼ି ବିକ ବୋଲଛ ସବକେ। ହେ ସରକାର, ତୁମେ ପକଡ଼ି ବିକ ବୋଲଛ ସବକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ତ ଆଜି ମା ବୁଆ ଇଥୁର ଲାଗି ଚିନ୍ତାରେ ନାଇଁନ କି ତାକର ପୁଅ ତାକୁ ଖାଇବାର୍ କେ ଦେବା କି ନାଇଁ, ତାକୁ ମା ବୁଆ ବୋଲି ସନ୍ଧ୍ୟାରେ କାମରୁ ଫିରଲା ବେଲେ ପରେ ପଚରାବା କି ନାଇଁ, କି କାଣା ଶାଢ଼ୀ ଖଣେ କି ଧୁତି ଖଣେ ଆନି ଦେବା କି ନାଇଁ। ଆଜିର୍ ସମିଆଥି ମା ବୁଆ ଇଥୁର ଚିନ୍ତାରେ ଅଛନ୍ ବେଶୀ କି ମଲା ବେଲେ ତାକର ପାଖେ ଥିବା କି ନାଇଁ, ମଶାନ ପଦା ତକ୍ ବୁହିକିରି ନେଇ ପାରବା କି ନାଇଁ, କନ୍ଧା ଜୁଏ ମୁଡ଼େ ଦେଇ ପାରବା କି ନାଇଁ। ସମିଆ ଏନ୍ତା ହେଇଗଲାନ। କେନ୍ସି ବି ପୁଅ ବହ ଆରୁ ମା ବୁଆ ଠାନେ ନାଇଁ ରହେବାର୍ନ। ଗାଁରେ ମା ବୁଆ, ପୁଅ ବହ ଦିଲ୍ଲୀ, ଆମେରିକା, ସବେ ବାହାରେ। ସମିଆ ଏନ୍ତା ବଦଲି ଗଲାନ। ତ ଇଥିର୍ ଚିନ୍ତାରେ ମା ବୁଆ ବେଶୀ ରହିଲେନ। ତ କାଣା ହେଲା, ଗୁଟେ ପୁଅ ତାର ବୁଆର ମଲା ଖବର ପାଇକିରି ତାର ମାକେ ଫୋନ କରୁଛେ ଯେ ମା, ମୁଇଁ ଏବେ ନାଇଁ ଯାଇପାରେନ, ପ୍ରମୋସନ ଲାଗି ନୋଟିସ ପିରିୟଡରେ ଅଛେଁ, ଗଲେ ତ 13-14 ଦିନ ଲାଗିଯିବା, ତ ଆର୍ କେନ୍ତି ଯିମି? କାକା ଘରର ସେ ବାବୁ ହାତେ କାମ ଦଶା କରିଦେଇଥିଲେ ଚଲବା ବୋଇଲେ ଚଲେଇ ଦେଇଥ, ଆଉ ମୁଁ ପରେ ଯାଇକିରି ଦେଖିକିରି ଆସ୍ମିନ। ଆରେ ଧିକ୍ ତୋର ପ୍ରମୋସନ ଆର୍ ନୋଟିସ ପିରିୟଡକେ। ଯଦି ବୁଆ ଜନମ ନାଇଁ ଦେଇଥିତା, ପାଠ ନାଇଁ ପଢିଥିତା, ମୁନୁଷ କରବାର୍ ଲାଗି ଇଚ୍ଛା ନାଇଁ କରିଥିତା, ତାହେଲେ ତ ପ୍ରମୋସନ ନୋଟିସ ପିରିୟଡ କେନ୍ ଆଡୁ ଆସିଥିତା? ସେ ବି ବୋଧେ ଅଧା ମନ ସେ ତତେ ମୁନୁଷ କରବାର୍ ଲାଗି ଚାହିଁଥିଲା, ହେଥିର୍ ଲାଗି ତୁଇ ପଶୁ ହେଇଗଲୁ। ପୁରା ମନ ସେ ଯଦି ଚାହିଁଥିତା, ତାହେଲେ ନିହାତି ମୁନୁଷଟେ ହେଇପାରିଥିତୁ। ବୁଆର ସପନ, ବୁଆର ଶପଥ, ବୁଆର ଝାଲ, ବୁଆର ତ୍ୟାଗ, ବୁଆର ସଂଘର୍ଷ, ବୁଆର ଉସତ, ବୁଆର କନ୍ଧା, ବୁଆର ଧନ୍ଦା, ଇ ସବୁକେ ନେଇକିରି ତୋର ଚାକରି, ତୋର ବଙ୍ଗଲା, ତୋର ଗାଡ଼ି, ନାହେଲେ କେନ୍ ବାହାଲ ଭିତରେ ଚଲଉଥିତୁ ପାୱାର ଟିଲର ଆର୍ ଛାଞ୍ଚୁଥିତୁ ଆର୍ ତରା ମୁଡ ଗାଡ଼ି। ଯଦି ତୁଇ ତାର ପରିଶ୍ରମ, ସ୍ନେହ, ପ୍ରେମ, ସାଧନା ସବୁକେ ଯାଉଛୁ ଭୁଲି, ତାହେଲେ କହ ତୁଇ କି ମୁଇଁ ତାର ରକତ ନାଇଁ ସେ, ହେଟା ମୋର୍ ବୁଆ ନାଇଁ ସେ, ମୁଇଁ ବିନ୍ ବାପର ଛୁଆ ବୋଲି। ଯେନ୍ ବୁଆ ତତେ ଆକାଶ ଦେଖାଲା, ଜନ୍ ଦେଖାଲା, ଗାଁ, ସହର, ନଦୀ, ସାଗର, ପୁରା ଦୁନିଆ ଦେଖାଲା, ଆଜି ତୁଇ ତାହାକେ ଆଁଖ୍ ଦେଖଉଛୁ, ଥୁକୁଛୁ ତାର ଭାବନାକେ। ଯେନ୍ ବୁଆ ତତେ କଥା କହେବାର ଶିଖାଲା, କେନ୍ତି କହେବୁ ଶିଖାଲା, ଆଜି ତୁଇ ତାହାକେ ଚୁପ୍ କରଉଛୁ, ଲାତ ମାରୁଛୁ ତାର ସଂସ୍କାରକେ। ଫିର୍ ବି ମୁନୁଷ ହ କି ପଶୁ ହ, ଘୋଡ଼ା ହ କି ହାତୀ ହ, ବୁଆର ଉଧେ ବଞ୍ଚବୁ। ତୁଇ କାହିଁ ଯାଉଥିଲେ ଲୋକେ କହେବେ, "ଦେଖ ବୋ, ହେଟା ତାର ପୁଅ ଯାଉଛେ।" ବୁଆ ମରିଗଲେ ବି କାନ୍ ଡେରିକିରି ଶୁନବୁ, କାନ୍ ଡେରିକିରି ଶୁନବୁ। ମାନୁଛେଁ, ତୋର ବି ଭବିଷ୍ୟତ ଦେଖବାର ଅଛି, ତୋର ଛୁଆକେ ମନୁଷ କରବାର ଅଛି, ସବୁ କର, ମନା ନାଇଁ, ନାଇଁ ଭୁଲିକିରି ଅତୀତ, ନାହେଲେ କାଲକେ ତୋର ଛୁଆ ତାର ଭବିଷ୍ୟତ ଦେଖବା, ତତେ ପାଦର ଧୁଇଲ ବୁଝବା। ଜାନିଥା, ଇଟା ଦୁନିଆର ରୀତ, ଇଟା ଦୁନିଆର ରୀତ। ଯେନ୍ତା କହେସନ୍, ଉପର ପଟଟା ଖସୁଛେ, ଡେକ୍ସ, ଡେକ୍ସ, ଡେକ୍ସ। ଇ ବାକ୍ୟଟା ଫିଲ୍ଅପ୍ କରବେ ଆପଣ ମାନେ ଯାଇ କମେଣ୍ଟକେ, ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଧନ୍ୟବାଦ।